ଆରେ ବାପରେ! ହାଁ? କେନ୍ତା ହୋ, ଆରେ ମୁଇଁ ରିକ୍ସା କିଏ ପଡ଼ିଛ ହୋ? ନୌକରି ନା ମିଲେ ବେଲେ ରିକ୍ସା ଚଲଉଛ କଣ? ଏତେ ବେ କରବା ହୋ? ଆମର ଇଜ୍ଜତ ନାଇଁ ନା? କାଁ ବୋଲଛ ହୋ? ଓ ମୋର୍ ଭାଇ, ସରି, ମୋର୍ ଭାଇ, ସରି ଗୋ। ନନସେନ୍ସ! ସରି ଆଏ ଗୋ। ହଁ। ହଁ, ସରି ଆଏ। ହଁ। ଏ ବୁଆ, ସରି ଆଏ। ହଁ। ରେଲ ଷ୍ଟେସନ ଗଲେ କେତେ ଟଙ୍କା ନେବୁ? ରେଲ ଷ୍ଟେସନ କେତେ ଲୋକ ଅଛ ଆଜ୍ଞା? ହେ, ଆର୍ କିଏ ଅଛେ ଆର୍ ମୋର୍ ପାଖେ ମତରେ କିଏ ଅଛେ ଭାଇ? ହଁ, ହଁ, ହଁ। ମୁଇଁ ତ ଏକଲା ଅଛେ ବୋ। ହଁ, ଠିକ୍ ଅଛେ। ଏକଲା ଆଇଛେ, ଏକଲା ଯିମି, ବୁଝଲୁ କି ନାଇଁ? ହଁ, ଯିମା ଆଜ୍ଞା। କେତେ ଟଙ୍କା ନେବୁ? କେତେ, 10 ଟଙ୍କା ଦେବେ ଆଜ୍ଞା। 10 ଟଙ୍କା? ହଁ, ହଁ। ହଁ, ଠିକ୍ ଅଛେ, ଚାଲ୍, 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 ଜଲଦି ଚାଲ୍। ଏ ଆଜ୍ଞା, ଟଙ୍କା 5ଟା ଦଉନ୍ ତ। କାଁ କରି? ଇଟଲି ଯୋଡ଼େ ଖାଇମି ଆଜ୍ଞା। ହଁ ବେ ବାବୁ, ତୁଇ ଇଟଲି ଖାଇବୁ, ଇଆଡ଼େ ଟେରନ୍ ପଲାବା ରେ ମୋର୍ ବାପା। ନା ପଲା ଆଜ୍ଞା, ଭରକ ଭରକ ଖାଇ ନାଇଁ ଆର୍ ପଲେ ଆମେ ତ। ଯା, ଜଲଦି ଆ, ହବ। ଇଟା ତ ଚଲେ ନା ଆଜ୍ଞା, ଇଟା କାଣା ଫଟାଟା ଗୁଟା? ଇଟା 7 ଟଙ୍କାକେ ଚଲବା ବୋ, 7 ଟଙ୍କାକେ ଚଲବା। ଏ 5 ଟଙ୍କା, 7 ଟଙ୍କା ଥି ଚଲବା। ହଁ, ଯା, ଯା, ଯା। ହଉ, ଠିକ୍ ଅଛେ। ଆପଣ ଠିଆ ହେଇଥାଉନ୍ ଆଜ୍ଞା। ହଁ, ଠିକ୍ ଅଛେ, ଯା। ଖାଇକିରି ପଲେଇ ଆଉଛେ। ଜଲଦି ଆ, ଜଲଦି ଆ। ହଁ। ବାପରେ, ବାପରେ, ବାପରେ। ଆଜିକାଲି କାଣା ଭଗବାନ, ଏନ୍ତା ରିକ୍ସା ବାଲେ। ଏ ଭାଇ, ଇଟଲି ଯୋଡ଼େ ଦେ ତ। କାହିଁ ଗଲା ରେ ଶଳା? ଇ ରିକ୍ସା ବାଲେ ଯାହା କରୁଛନ୍ କାଁ ବୋ? ଓଫ, ଓଫ, ଓଫ। ଏ ଦେ, ଏ ଦେ, ଆଇଲା ନ ତ। ହଁ, ଚାଲ୍, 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 ଚାଲ୍। ଇବା, ଇବା, ଇଟା କାଁ କରୁଛୁ ରେ? ଇବା। ଆରେ, ଇବା, ଦେଖ ରେ, ଇଡଲି ଖାଲା ଶୁଉଛୁ ଯେ, ଏ। କାଁ ହେଲା? କାଁ ହେଲା, ତୁଇ ନାଇଁ ଯାଉ କେଁ? 5 ଟଙ୍କା ନାଇଲେ ଇଡଲି ଖାଇକିରି ଆଇଛୁ। ନୋ ଡିଷ୍ଟର୍ବ ଆଜ୍ଞା, ନୋ ଡିଷ୍ଟର୍ବ। ବୁଆ ଶଳା ଇଂଲିଶ ପର୍ ଖାଉଛେ। ହବେ, 5 ଟଙ୍କି ତ ନେଲୁ, ଇଡଲି ଖାଇଲୁ, ଫେର୍ ଇଟା ଶୁଉଛୁ କେନ୍ତା? ହାଁ? What is your name ଆଜ୍ଞା? ଏ ବୁଆ ଗୋ, ଇଂଲିଶ ରେ ବୁଆ, ନାଇଁ ପର୍ ଖା ଇଂଲିଶ, ମୋର୍ ଇଆଡ଼େ ଟ୍ରେନ୍ ପଲାବା ରେ ମୋର୍ ବୁଆ। ରେଲ ଷ୍ଟେସନ ଯିବେ କାଏଁ? ହଁ। ଆଚ୍ଛା। ଭୁଲି ଯାଇଥିଲୁ? ହଁ, ଆଜ୍ଞା। ତ ଝୁମରା ଲାଗୁଛେ ତତେ। ହଁ, ଚାଲ୍, ଏଇଟା ଫେର୍। ଆଜ୍ଞା। ହଁ। କେତେ ଟଙ୍କା ଦେବେ ଆଜ୍ଞା? ତୁଇ ତ କହେଲୁ ବା 10 ଟଙ୍କା ବୋଲି, ଫେର୍ କେତେ ଟଙ୍କା ବୋଲସୁ ବୋ? ହଁ ଆଜ୍ଞା। ହଁ। ଏଟା କହେଲି ସିନା 10 ଟଙ୍କା ବୋଲିକିରି। ହଁ। ମୋର୍ ତିନିଟା ରେଟ୍ ଅଛେ ଆଜ୍ଞା। ତିନିଟା ରେଟ୍? ହଁ, ତିନିଟା ରେଟ୍ ଅଛେ। ମାରିଦେଲା, ଇଟଲି କାଁ କରି ଖୁଆଲି ରେ ବୁଆ? ମତେ ତୁଇ ସେଟ୍ କରିଦେଲୁ ନ, ତିନିଟା ରେଟ୍। ହଁ, କହ। କହ, କହ ବା ତୋର୍ ରେଟ୍ କହ। ଗୁଟେ 15 ଟଙ୍କା, ହଁ। ଗୁଟେ 10 ଟଙ୍କା, ଆର୍ ଗୁଟେ 5 ଟଙ୍କା ଅଛେ ଆଜ୍ଞା। 15 ଟଙ୍କା, 10 ଟଙ୍କା, 5 ଟଙ୍କା? ହଁ। ଆଚ୍ଛା, 15 ଟଙ୍କାଟା କେନ୍ତାଟା ବେଟା? 15 ଟଙ୍କା ଦି ଯିବେ ନା ଆଜ୍ଞା, ପୁରା ଇଣ୍ଡିକା ଦି ଗଲା ବାଗିର୍ ଲାଗବା, ବୁଝଲେ କି ନାଇଁ? ଖାଲ ଢିପ କିଛି ଜାନି ନାଇଁ ପାରନ୍, ସିଧା ପଲାବେ ଏକଦମ୍। ହଁ, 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 ବଢ଼ିଆ। ଆରୁ 10 ଟଙ୍କିଆଟା? 10 ଟଙ୍କିଆ ଦି ଗଲା ଆଜ୍ଞା, ଦେଖୁନ୍, ମତେ ଦୋଷ ନାଇଁ ଦେବେ, ସାଫ କଥା କହୁଛେଁ ମୁଇଁ। କେନ୍ତା? ହାଡ଼ ଗୋଡ଼ କେନ୍ କେନ୍ ମଲକି ଯିବା, ଖୁସରି ଯିବା ବୋଲେ ନା, କେନ୍ତା ଗେଡ଼ି ଗାଡ଼ା, ଗେଡ଼ି ଗାଡ଼ା, ମତେ ଦୋଷ ନାଇଁ ଦେବେ ଆଜ୍ଞା। ମୁଇଁ ବି ହଲି ବସଲି ନ। ଆଚ୍ଛା, ଆର୍ 5 ଟଙ୍କିଆଟା ବାପା? 5 ଟଙ୍କିଆଟା କାଣା ଆଜ୍ଞା? 5 ଟଙ୍କିଆ ରେଟ୍ ବୁଝଲେ କି ନାଇଁ? କହ, କହ, କହ। ମୁଇଁ ବସମି ଆର୍ ଆପଣ ଚଲାବେ ଆଜ୍ଞା। ଏ।